ହେ ଗାଇସ୍, ଜୁହାର। Welcome back to my channel. ଆପଣମାନେ ସବୁ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଭାବୁଥିବେ ଏନ୍ତା ଜର୍ଣ୍ଣିରୁ କେନ୍ତା ଷ୍ଟାର୍ଟ ହେଲା ବୋଲିକିରି ବ୍ଲଗ୍ଟା। ତ ଆମକୁ ଅର୍ଜେଣ୍ଟ ଘରକେ ଯିବାର୍କେ ପଡୁଛେ, ଇଟା ଓଡ଼ିଶାକେ, ସୁନ୍ଦରଗଡ଼। ତ ଇଟା ଆମେ ଯାଉଛୁଁ ଏୟାରପୋର୍ଟ। ଆମର୍ ଫ୍ଲାଇଟ୍ ଅଛେ ଝାରସୁଗୁଡ଼ାକେ, ହାଇଦ୍ରାବାଦରୁ ଝାରସୁଗୁଡ଼ା। ଝାରସୁଗୁଡ଼ାରେ ଯେବେରୁ ଏୟାରପୋର୍ଟ ଖୁଲଲାନ, ଆମକେ ବହୁତ ସୁବିଧା ହେସି। ମାନେ କେଭେ ଅର୍ଜେଣ୍ଟ ଯିବାର୍ ଥିବା, ହଠାତ୍ରେ ବାହାରବାର୍ ଥିବା, ତ ଆମକୁ ସେନୁ, ମାନେ ଝାରସୁଗୁଡ଼ାକେ ଡାଇରେକ୍ଟ ଫ୍ଲାଇଟ୍ ଅଛେ ହାଇଦ୍ରାବାଦରୁ, ତ ଆମକେ ବହୁତ ସୁବିଧା ହେସି। ଆମେ ପହଞ୍ଚି ଗଲୁ ଏଇଟା ଏୟାରପୋର୍ଟକେ, ଆଉ ସବୁ ଚେକିଂ ବଗେରା କରିନେସୁଁ, ଯାହା ବି ଫର୍ମାଲିଟିସ୍ ଅଛେ ସବୁ ଏଇଟା କରିଦେମୁ ଏବେ। ସବୁ ସରଲା, ତାପରେ ଆମେ ଏଇଟା ବସିଛୁ ଫ୍ଲାଇଟ୍କେ, କେତେବେଲେ ବୋର୍ଡିଂ ହେବା ଯେ ୱେଟ୍ କରି କରି। ଆଉ ଆକ୍ଚୁଆଲି ଖୁବ୍ ଖୁସିର ଲାଗି ନି ଯିବାର୍, ବାପାଙ୍କର ଦେହ, ଆକ୍ଚୁଆଲି ମୋର୍ ଶଶୁର ଯିଏ, ତାଙ୍କର୍ ଦେହ ଟିକେ ଖରାପ ଅଛେ, ତ ଆମକୁ ଅର୍ଜେଣ୍ଟଲି ଯିବାର୍ ଲାଗି ପଡ଼ଲା, ତ ହେତେ ବି ମନ୍ ଖୁସି ନାଇଁନ। ଏଇଟା ଆମେ ବସ୍ରେ ଯାଉଛୁ ଫ୍ଲାଇଟ୍ ତକ୍, କାଏଁ ଯେ କି ବଡ଼୍ ଏୟାରପୋର୍ଟ ଏ, ଇଣ୍ଟରନ୍ୟାସନାଲ୍ ଏଇଟା, ତ ବହୁତ ବଡ଼୍ ଏରିଆ ହେଇକରି ଥିସି, ତ ଫ୍ଲାଇଟ୍ଟା ପାଖେ ନାଇଁ ଥାଏ, ତ ହେଥିରେ ପ୍ୟାସେଞ୍ଜରମାନଙ୍କୁ ବସ୍ରେ ନେଇକରି ଫ୍ଲାଇଟ୍ ତକ୍ ପହଞ୍ଚା ଯାଏସି। ଇଟା ଏବେ ଫ୍ଲାଇଟ୍ରେ ଆମେ ଆସ୍ଲୁ ଆଉ ବସ୍ମୁ। ଆଉ ଭାବୁଥିବେ କାଏଁ ଯେ ଆମେ ମାସ୍କ ପିନ୍ଧିଛୁଁ। ମାସ୍କ ତ ପିନ୍ଧବାର୍ ଲାଗି କହେସନ୍ ଏକା, ବାକି ଫେର୍ ବି ଆମର୍ ରେସ୍ପନ୍ସିବିଲିଟି ଏ, ଯେହେତୁ ଆମକେ ଥଣ୍ଡା ହେଇଥିଲା, ତ ଆମକୁ ମାସ୍କ ପିନ୍ଧବାର୍ କଥା। 7 from Hyderabad to Jharsuguda. A special welcome to SpiceJet members who are traveling with us today. Our flying time will be 1 hour and 40 minutes. This flight is under the command of Captain Amit Shetty and second in command is First Officer Vinay Prakash. Your cabin team today is Vidhi and I'm Shreya, your senior cabin crew. We would like to assure you that your safety and service. Thank you. Finally ପହଞ୍ଚିଗଲୁ ଆମେ ଝାରସୁଗୁଡ଼ା ଏୟାରପୋର୍ଟ, ବିଜୁ ପଟ୍ଟନାୟକ ଏୟାରପୋର୍ଟ। ଆଉ ଏଇଟା ଆମେ ଆମର୍ ଲଗେଜ୍ ଯାଉଛୁ କଲେକ୍ଟ କରବାର୍ ଲାଗି। ସବୁନୁ ୱେଟିଂ ଯେନ୍ଟା ଥିଲା କି ମୋର୍ ନେଫ୍ୟୁକେ ଭେଟବାର୍, ଆଉ ଫାଇନାଲି ସେ ଆମକେ ନେବାର୍ ଲାଗି ଆଇଥିଲା, ମାନେ ମୋର୍ ଦାଦାର ପୁଅ। କେତେ କ୍ୟୁଟ୍ ଅଛେ ନା? ତାର୍ ନାଁ ହଉଛେ ଆଦି। ଆମେ ଇଟା ଯାଉଛୁଁ ବାଏ ରୋଡ୍ ଝାରସୁଗୁଡ଼ାରୁ ସୁନ୍ଦରଗଡ଼, କାଏଁ ଯେ କି ସୁନ୍ଦରଗଡ଼ରେ ନା ଟ୍ରେନ୍ର ସୁବିଧା ଅଛେ ନା ଫ୍ଲାଇଟ୍ର, ଓନ୍ଲି ଖାଲି ବସ୍ ହିଁ, ମାନେ ବସ୍ର, ମାନେ ବାଏ ରୋଡ୍ର ହିଁ ଟ୍ରାନ୍ସପୋର୍ଟର ସୁବିଧା ଅଛେ। ତ ଇଟା ଆମେ ହେଥିଲାଗି ବାଏ ରୋଡ୍ ଯାଉଥିଲୁ। ମୋର୍ ଦାଦା ଆଉ ନେବାର୍ ଲାଗି ଆସିଥିଲେ ଆମକେ। ଆଉ ବର୍ଷା ଦେଖୁଛନ୍ ତ, କେତେ ଜୋରରେ ବର୍ଷା ହଉଥିଲା ଯେ। ତାପରେ ପହଞ୍ଚି ଗଲୁ ଆମର୍ ଘର୍, ମାନେ ମୋର୍ ସସୁରାଲ୍ ଇଟା। ଯେନ୍ ଆଦିକେ ଧରିଛନ୍, ସେ ହଉଛନ୍ ମୋର୍ ଶାଶୁ ମା। ଆଉ ଆମେ ବାପାକେ ୱେଟ୍ କରିଥିନୁ, ବାପା କାଣା ଗୁଟେ ଇଞ୍ଜେକ୍ସନ୍ ନେବାର୍ ଲାଗି ହସ୍ପିଟାଲ୍ ଯାଇଥିଲେ। ତ ତାଙ୍କର୍ ରାତି ରାତି ହିଁ ଭୁବନେଶ୍ୱର ବାହାରିବାର୍ ଥିଲା। ତ ଦାଦା ଆଉ ମତେ ଇଟା ୱେଟ୍ କରିଥିଲେ କି ମା ଆଉ ବାହାରି କରି ଯଦି ଭୁବନେଶ୍ୱର ବାହାରି କରି ଯିବେ ବେଲେ ମୁଇଁ ମୋର୍ ମା ଘରକେ ପଲେଇ ଆସ୍ବି ବୋଲି, ଏକ୍ଲା ହେନେ କେନ୍ତା ରହେବି, ହେଥିର୍ ଲାଗି। ଆଉ ଦେଖୁଛନ୍ ତ ସେଣ୍ଟର ଅଫ୍ ଆଟ୍ରାକ୍ସନ୍ କିଏ ହେଇଛେ ଯେ ଆଦି। ସଭେ ତାକେ ଦେଖୁଛନ୍, ଏତେ ଏତେ କ୍ୟୁଟ୍ ହରକତ୍ ମାନେ କରୁଥିସି ଯେ। ତ ସେମାନେ ବାହାରି ଗଲେ ଆଉ ମୁଇଁ ଦାଦା ଆଉ ସାଙ୍ଗେ ମୁଇଁ ମୋର୍ ମା ଘରକେ ପଲେଇ ଆଇଲି। ତ ଠିକ୍ ଅଛେ, ଆଜିର ବ୍ଲଗ୍ ଏତ୍କି ନ। ଆପଣମାନଙ୍କୁ କେନ୍ତା ଲାଗଲା ମତେ କମେଣ୍ଟ କରି କରି ଜଣାବେ। ତ ଫିର୍ ଭେଟ୍ ହେମା ଗୁଟେ ନେକ୍ସଟ ବ୍ଲଗ୍‌ରେ। ତବ ତକ୍ ଆପଣମାନେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ।